Welcome to my new vlog. ଆଉ ଏଖନ ଆମେ ଆସିଛୁଁ କେନ୍ଠି ବୁଲବା ଲାଗି, ଆପଣମାନକେ ଦେଖମା। ଶୁକୁର ଭାଇ, ଏ ଶୁକୁର ଭାଇ, ଆମର ଶୁକୁର ଭାଇ। ଆଉ ଇଆଡ଼େ ଦେଖୁନ୍, ଆମର ବାବୁ ଆସିଛେ, ଗଣେଶ ବାବୁ, ଯେ ରାଉରକେଲା ଯାଇଥିଲା ସାଙ୍ଗେ ଯେନ୍। ଆଉ ये रहा हमारा गाड़ी इधर। ତ ଆମେ ଏଖନ ଯିବା ଗାଧକେ ଲାଗିନ୍। ତ ଚଲୋ, ଆଜି ଗୁଟେ ନୂଆ ଜାଗା ଗାଧି ଆସିଛୁ, ଆପଣମାନକେ ଦେଖେଇଦେବେ, ଭିଡ଼ିଓରେ କଣ୍ଟିନ୍ୟୁ କରୁଥାନ୍। ଆଉ ତ ଚଲୋ, ଭେଟମା ଯାଇକି। ପାଣି ଦେଖିପାରୁଥିମା ହେଠି ଅଛି, ଯାଉଛୁ ସେନକେ। ଆଉ ବାବୁ ତ ଗାଧି ଦେଇଥାଏ, ତାକେ ଚାଲ୍ ଚାଲ୍ କହିକି ଜବରଦସ୍ତି ଆଣି ପକେଇନୁ। ଆମେ ବୁଲି ବୁଲି ବୁଲା ଧୀରେ ଧୀରେ। ଫାଇନାଲ୍ ପହଞ୍ଚି ଯାଇଛୁଁ ଏଖେନ୍। ଆଉ ଦେଖିପାରୁଥିବେ ଯେ ପାଏନ୍ ଉପରେ ଅଛି। ତ ଚାଲ, ସେଠି ଗାଧମା ଆଉ ଫୁଲ୍ ଏନ୍ଜୟ କରବା। ଆଉ ଆମର ଶୁକୁର ଭାଇ ତ ଗଲାନ ଏଠି। ଆଉ ପାଏନ୍ ଟିକେ ଏବେ କମି ଯାଇଛି, ଆଗେ ବହୁତ ଥିଲା। ଆଉ ये रहा हमारा साबुन। ଆଉ ଯେ ଦେଖିପାରୁଥିବେ ପାଏନ୍ କେନ୍ତା ପଡୁଛେ। ତ ଏଖେନ୍ ଟିକେ କମି ଯାଇଛି, ପାଏନ୍ ବହୁତ ଥିଲା, ବୁଝିଲ କି ନାଇଁ? ତ ଚଲୋ, ଉପରକେ ଯିମା, ଉପରକେ ଯାଇକି ଆସମା। କେନ୍ ବାଟେ ଯିମା ଗୋ, କେନ୍ ବାଟେ ଯିମା? ତ ସେନକି ଲାଗି ମଜା ଆସେ କି ନାଇଁ ପତା ନାଇଁ। ବାବୁ ହେନେ ଅଛି, ଆମର ଗାଡ଼ି ଏବେ ପ୍ରଥମେ। क्या ଲେଖା ହେଇଛେ ଦେଖ ତ। ଏତେ ପାଏନ୍, ଏଟା ଆମର ବଡ଼ାମର। ये रहा रास्ता, ଇ ବାଟେ ଆସୁଛୁ। ମାଛ୍ ଗୁଟେ ଧରିଥିଲି ଯେ ସେ ଜାଗାର ଏଟା। ଆଜେ ମାଛ୍, ଏଇ ମାଛ୍। ତ ଦେଖିପାରୁଥିବେ, ଗୋଟେ ମାଛ୍ ଏଠି ଭାସୁଛେ ଏନେ। ଏଦେ। ଆଉ ଥରେ, ଆଉ ଥରେ, ଆଉ ଥରେ ଚାଲ୍। ଆୟ ଗାଧବେ ଲାଇ। ତ ଗାଧି ଗୁଧା ସାରନୁ ଏଖେନ୍ ଆଉ ଘର୍ ବାହାରୁଛୁଁ। ଆଉ କେନ୍ତା ଲାଗଲା ଭିଡ଼ିଓଟା, ଲାଇକ୍, ସେୟାର, କମେଣ୍ଟ କରମେ, ଆଉ ଚ୍ୟାନେଲ୍କେ ନୂଆ ଆସିଛନ୍ ବୋଲେ ସବସ୍କ୍ରାଇବ୍ ମାରିଦେବେ। ଆଉ ତବ ତକ୍ କେ ଭଲରେ ଥାଅ, ଖୁସିରେ ଥାଅ। ଫେର୍ ଭେଟ୍ ହେମା ଗୁଟେ ନୂଆ ବ୍ଲଗ୍‌ରେ। ଜୟ ଜଗନ୍ନାଥ। ଟାଟା।